everyone, welcome to my YouTube channel Sambalpuri Train Information. ଆଜି ଭିଡିଓ ଆମେ ଦେଖମା ବରପାଲିରୁ ଆଉ ଡୁଙ୍ଗରିପାଲିରୁ କେନ୍ କେନ୍ ଟ୍ରେନ୍ ଯାଉଛେ, ରଥଯାତ୍ରା ସ୍ପେଶାଲ ଟ୍ରେନ୍। ବରପାଲିରୁ ଯାଉଛେ ଚାରଟା ସ୍ପେଶାଲ ଟ୍ରେନ୍ ଆର୍ ଡୁଙ୍ଗରିପାଲିରୁ ଯାଉଛେ ଦୁଇଟା ସ୍ପେଶାଲ ଟ୍ରେନ୍, ରଥଯାତ୍ରା ସ୍ପେଶାଲ ଟ୍ରେନ୍। ଚାଲୁନ୍ ଦେଖମା, ପହଲା ବରପାଲିରୁ ମାରିଦେମା ଖୋର୍ଦ୍ଧା ରୋଡ୍‌କେ। କେନ୍ତା ବୋଇଲେ ଦୁଇଟା ଟ୍ରେନ୍ ଯାଉଛେ ପୁରୀ ତକ୍ ଆର୍ ଦୁଇଟା ଟ୍ରେନ୍ ଯାଉଛେ ଖୋର୍ଦ୍ଧା ତକ୍। ଦେଖି ପାରୁଥିବେ କେନ୍ କେନ୍ ଟ୍ରେନ୍ ଯାଉଛେ। ବରପାଲିରୁ ଖୋର୍ଦ୍ଧା ରୋଡ୍ ମାରିଛୁ ବୋଇଲେ 1:31, ବରପାଲି ଟାଇମିଂ। ପୁରୀ ରଥଯାତ୍ରା ସ୍ପେଶାଲ ଟ୍ରେନ୍ 1:31, ବେଲା କେଟା 1:30 ବଜି ବରପାଲି ଛାଡ଼ବା ବୋଇଲେ, ଗୁରୁବାର, ଆଜି ଗୁରୁବାର ହଉଛେ, ଏଟା ଖୋର୍ଦ୍ଧା ପହଞ୍ଚବା 8:11କେ ପହଞ୍ଚବା ଖୋର୍ଦ୍ଧାକେ। ତାପରେ ଆଉ ଗୁଟେ ଅଛେ 3:18କେ ଗୁଟେ ଅଛି। 3:18 ଯେନ୍ ଅଛେ ଏଟା ଗୁଟେ, ଏଟା ଗୁରୁବାର, ଆଜିକା ଗୁରୁବାର ଯିବା। ଏଟା 3:18 ଯିବା ବେଲେ ରାତି 10:40କେ ଖୋର୍ଦ୍ଧା ପହଞ୍ଚବା। ତାପରେ ଆଉ ଗୁଟେ ଅଛେ ଖୋର୍ଦ୍ଧା ରୋଡ ସ୍ପେଶାଲ ଫେୟାର, ଏଟା ଅଛେ 4 ବଜି। 4 ବଜି ଯିବା ବେଲେ ଏଟା ଗୁରୁବାର, ଶୁକ୍ରବାର 2 ଦିନ ଯାଉଛେ, ଏଟା 11:55କେ ପହଞ୍ଚବା ରାତିକେ ଖୋର୍ଦ୍ଧା ରୋଡ୍‌କେ। ଆର୍ ଦୂରପୁର ଏକ୍ସପ୍ରେସ ଡେଲି ଯାଉଛେ, ଡେଲି ଯାଉଛେ ଏଟା। ଆର୍ ଖୋର୍ଦ୍ଧା ରୋଡ ସ୍ପେଶାଲ ଆଉ ଗୁଟେ ଯାଉଛେ, ଏଟା 11:44 ରାତିକିଟା, ଏଟା ଗନ୍ଦିଆରୁ ଆସୁଛେ। କେନୁ ଆସୁଛେ କାଣା ମୁଇଁ ସବୁ ଦେଖଉଛେ, ଦେଖୁନ୍। ଏଟା ଯାଉଛେ ସୋମବାର ଦିନ, ବୁଧବାର, ଗୁରୁବାର ଆର୍ ଶନିବାର, 4 ଦିନ ଯାଉଛେ ଏଟା। ଏଟା ସକାଲେ ପହଞ୍ଚବା, ରାତି ଏଟା 11:44କେ ବରପାଲିରେ ବସେ ବେଲେ ଆର ଦିନ ସକାଲେ 8:45କେ ଏଟା ଖୋର୍ଦ୍ଧାରେ ପହଞ୍ଚିବେ। ହେଲା, କେନ୍ ଟ୍ରେନ୍ ପୁରୀ ଯାଉଛେ ଆର୍ କେନ୍ ଟ୍ରେନ୍ ଖୋର୍ଦ୍ଧା ଯାଉଛେ, ଚାଲୁନ୍ ଦେଖମା। ଡାଇରେକ୍ଟ ଯଦି ପୁରୀ ଯିବାର ଅଛି ବରପାଲିରେ ବସିକରି ବୋଇଲେ ଦେଖି ପାରୁଥିବେ, ବେଲାକେ ଯେନ୍ ଯାଉଛେ 1:31କେ, 1:30 ବଜେ ଯାଉଛେ, ବରପାଲିରେ ଯଦି ବସେ ବୋଇଲେ ଏଟା 10:15କେ ପୁରୀ ପହଞ୍ଚିବେ, ରାତି 10:15 ଡାଇରେକ୍ଟ ପୁରୀ ପହଞ୍ଚିବେ। ହେଲା, ଆର୍ ଗୁଟେ ଯାଉଛେ ଟ୍ରେନ୍ ଡାଇରେକ୍ଟ ପୁରୀ 3:18କେ, ବେଲାକେ 3:18କେ ଯାଉଛେ। ବରପାଲି ଯଦି ବସେ ବୋଇଲେ ଏଟା ରାତିରେ 12:30କେ, ସେଦିନ ରାତି 12:30କେ ପୁରୀ ପହଞ୍ଚିବେ। ହେଲା, ଆର୍ ଦୁଇଟା ଟ୍ରେନ୍ ଯାଉଛେ, ଇ ଦୁଇ ଟ୍ରେନ୍ କେନ ଆସୁଛେ ଦେଖୁନ୍। ଇ ଟ୍ରେନ୍ ଯେନ୍ 1:30 ବଜେ ଯେନ୍ କହେନି ବରପାଲିରେ ବସବେ, ଦେଖି ପାରୁଥିବେ, ଏଇ 1:29କେ ଆସବା, ଏଇ 1:31କେ ଛାଡ଼ବା ବରପାଲିରୁ। ଇ ଟ୍ରେନ୍‌ଟା ଆସୁଛେ କେନ ଦେଖୁନ୍, ଇ ଟ୍ରେନ୍‌ଟା ବାହାରୁଛେ ଜୁନାଗଡ଼ ରୋଡରୁ। ମୁଇଁ ଆଗର ଭିଡିଓ ବି ଦେଇଥିଲି, କେତେଲେ କେନ ବାହାରୁଛେ, ପୁରା ଡିଟେଲ୍ସ ପୁରା ଭିଡିଓ। ଜୁନାଗଡ଼ ଯେନ୍ ବାହାରୁଛେ ଇ ଟ୍ରେନ୍‌ଟା, ଜୁନାଗଡ଼, ଭବାନୀପାଟଣା, ଲାଞ୍ଜିଗଡ଼, କେସିଙ୍ଗା, ଟିଟଲାଗଡ଼, ସଇଁତଲା, ବଲାଙ୍ଗୀର ଦେଇକି ବରପାଲିକେ ଆସୁଛେ 1:30 ବଜେ। ଏଟା ଅତା ବେଳ ଡେଲାନ। ଆଜି ମୁଇଁ ଭିଡିଓ ବନଉଛେ, ଏଟା ଅତା ବେଳ ଡେଲାନ। ଏଟା ସମ୍ବଲପୁର ଜଙ୍କସନ, ସମ୍ବଲପୁର ସିଟି, ରେଢ଼ାଖୋଲ, ବାମୋର, ବଣ୍ଡା, ଅନୁଗୁଳ ଦେଇକରି ସିଧା ଯିବା ପୁରୀକେ। ପୁରୀକେ ଦେଖି ପାରୁଥିବେ 11:30କେ ପହଞ୍ଚିବା। ଏଟା 11:30 ଲେଟ୍ ହେଇକରି 12, 12:30 ସକାଲେ ପାଇବା। ହେଲା, ଏନ୍ତା କରି ଯେଟା ଦେଖି ପାରିଲେ ସିଧା ବରପାଲିରେ ବସେ ବୋଇଲେ 1:30 ବଜେ ସିଧା ରାତିକା ପହଞ୍ଚି ପାରବେ ଜୁନାଗଡ଼ରୁ ପୁରୀ। ଆଉ ଗୋଟେ ଟ୍ରେନ୍ ଅଛି, ଆଉ ଗୋଟେ ଟ୍ରେନ୍ ଯେନ୍ ଅଛି ଦେଖି ପାରୁଥିବେ, ଟ୍ରେନ୍ ଯେନ୍ ମୁଇଁ ଯେନ୍ କହିଲି 3:18କେ ଯେନ୍ କହିଲି, 3:18କେ, 3:16 ଆସୁଛେ, 3:18 ଛାଡୁଛେ। ଇ ଟ୍ରେନ୍‌ଟା କେନୁ ଆସୁଛେ ଦେଖୁନ୍, ଇ ଟ୍ରେନ୍‌ଟା ବାହାରୁଛେ ବୌଦ୍ଧରୁ। ବୌଦ୍ଧରୁ ପୁରୀକେ ଗୋଟେ ଯେନ୍ ମୁଇଁ ଭିଡିଓ ଛାଡ଼ିଦେମି, ବୌଦ୍ଧରୁ ପୁରୀ ରଥଯାତ୍ରା ସ୍ପେଶାଲ ଟ୍ରେନ୍। ଇ ଟ୍ରେନ୍ ବରପାଲି ଷ୍ଟପେଜ ଅଛି। ବୌଦ୍ଧରୁ ବାହାରୁଛେ 12:15କେ, ଦାରମୁଣ୍ଡା, ପୁରୁଣାପାନି, ସୋନପୁର, ସୋନପୁର ନରସିଂହଗଡ଼, ଧାରତରଭା, ବିଛିପାଲି, ବିଛିପାଲି ବଲାଙ୍ଗୀର, ବଲାଙ୍ଗୀର ଲୋଇସିଙ୍ଗା ଷ୍ଟପେଜ, ଡୁଙ୍ଗରିପାଲି ଷ୍ଟପେଜ ନାଇନ, ଡୁଙ୍ଗରିପାଲି ବରପାଲି, ବରଗଡ଼, ଅତାବିରା, ହୀରାକୁଦ, ସମ୍ବଲପୁର, ସମ୍ବଲପୁର ସିଟି, ରେଢ଼ାଖୋଲ, ବାମୋର, ବଏଣ୍ଡା, ଅନୁଗୁଳ, ତାଳଚେର ରୋଡ, ବୁଢ଼ାପଙ୍ଗ, ମେରାମଣ୍ଡଳୀ, ଢେଙ୍କାନାଳ ଦେଇକରି ସିଧା ଭୁବନେଶ୍ୱର, ଭୁବନେଶ୍ୱର ଖୋର୍ଦ୍ଧା ରୋଡ, ଖୋର୍ଦ୍ଧା ରୋଡନୁ ସିଧା ଯିବା ପୁରୀ। ହେଲା, ଇ ଦୁଇଟା ଟ୍ରେନ୍ ଦଉଛେ। ବୌଦ୍ଧରୁ ଯେନ୍ ବାହାରୁଛେ ଟ୍ରେନ୍‌ଟା ବରପାଲି ଦେଇକରି ସିଧା ଆମର ପୁରୀକେ ଯିବା, ଆର୍ ଜୁନାଗଡ଼ରୁ ଯେନ୍ ବାହାରୁଛେ ଏଟା ବରପାଲି ଦେଇକରି ଡାଇରେକ୍ଟ ପୁରୀକେ ଯାଉଛେ। ଇ ଦୁଇଟା ଟ୍ରେନ୍ ସିଧା ବରପାଲି ଡାଇରେକ୍ଟ ପୁରୀ ଯାଇପାରବେ। ଆର୍ ଦୁଇଟା ଟ୍ରେନ୍ ଦଉଛେ ଖୋର୍ଦ୍ଧା ରୋଡ ତ ଯିବା, ପୁରୀ ନି ଯାଏ। ସେ ଦୁଇଟା ଟ୍ରେନ୍ କେନ୍ କେନ୍ ଦେଖୁଛେ, କେନ୍ ବାହାରୁଛେ ଯେ। ଆଉ ଗୋଟେ ଟ୍ରେନ୍ ଯେନ୍ ମୁଇଁ କହିଲି 4 ବଜେ ବରପାଲିରେ ବସିବାର ବୋଲି, 4 ବଜେ ଯଦି ବରପାଲିରେ ବସିବେ ବୋଲେ, ଏଟା ସିଧା ଯିବେ ଖୋର୍ଦ୍ଧା ରୋଡକେ। ଖୋର୍ଦ୍ଧା ରୋଡକେ ରାତିକା ଏଟା 12, 12:30କେ ପହଞ୍ଚି ଯିବେ। ଇ ଟ୍ରେନ୍‌ଟା କେନ୍ ବାହାରୁଛେ ଦେଖୁନ୍, ଇ ଟ୍ରେନ୍‌ଟା ବାହାରୁଛେ ରାୟଗଡ଼ାରୁ। ରାୟଗଡ଼ାରୁ ବାହାରୁଛେ, ରାୟଗଡ଼ାରୁ ମୁନିଗୁଡ଼ା, ଅମାଡୋଲା, ନର୍ଲା ରୋଡ, ରୁପ୍ରା, କେସିଙ୍ଗା, ଟିଟଲାଗଡ଼ ଦେଇକରି ବଲାଙ୍ଗୀର, ବଲାଙ୍ଗୀର ଲୋଇସିଙ୍ଗା, ଡୁଙ୍ଗରିପାଲି ବି ଷ୍ଟପେଜ ଅଛି। ଡୁଙ୍ଗରିପାଲି ବି ଷ୍ଟପେଜ ଅଛି। ଡୁଙ୍ଗରିପାଲି, ବରପାଲି, ବରଗଡ଼, ଅତାବିରା, ସମ୍ବଲପୁର, ରେଢ଼ାଖୋଲ ଦେଇକରି ଏଟା ଖୋର୍ଦ୍ଧା ତକ୍ ଯାଉଛେ। ଦେଖିପାରିଲେ ଖୋର୍ଦ୍ଧା ତକ୍ ଯାଉଛେ, ବରପାଲିରେ ବସିଲେ ଖୋର୍ଦ୍ଧା ଯାଉଛେ। ଖୋର୍ଦ୍ଧାନୁ ପୁରୀକେ ଅଲଗା ଗୋଟେ ଟ୍ରେନ୍‌ରେ ଚେଞ୍ଜ ହେଇକରି ଯାଇପାରବେ। ଆଉ ଗୋଟେ ଟ୍ରେନ୍ ଯାଉଛେ ଖୋର୍ଦ୍ଧା ତକ୍, ସାର୍ ଦେଖଉଛେ ଦେଖୁନ୍। ଆଉ ଗୋଟେ ଟ୍ରେନ୍ ଯେନ୍ ଆମେ କହେନି, ରାତିକା ଯେନ୍ ଯାଉଛେ ବରପାଲିରୁ 11:30କେ, 11:40କେ ଯାଉଛେ, କହେନି ଇଟା କେନ୍ ବାହାରୁଛେ ଦେଖୁନ୍। ଇ ଟ୍ରେନ୍‌ଟା ବାହାରୁଛେ ଗୋନ୍ଦିଆ, ଗୋନ୍ଦିଆ ଏଟା ଆମର ମହାରାଷ୍ଟ୍ର, ଡଙ୍ଗରଗଡ଼ ହଉଛେ ଛତିଶଗଡ଼, ରାଜନନ୍ଦଗାଁव, ଦୁର୍ଗ, ରାୟପୁର, ମହାସମୁନ୍ଦ, ବାଗବାହାରା, ଖରିଆର ରୋଡ, ନୂଆପଡ଼ା, ହରିଶଙ୍କର ରୋଡ, କଟାମଝି, ଟିଟଲାଗଡ଼, ଟିଟଲାଗଡ଼ ବଡ଼ମାଲ, ବଲାଙ୍ଗୀର, ଲୋଇସିଙ୍ଗା, ଡୁଙ୍ଗରିପାଲି ବି ଏଟା ଷ୍ଟପେଜ ଅଛି। ଡୁଙ୍ଗରିପାଲି, ବରପାଲି, ବରଗଡ଼ ଦେଇକରି ଏଟା ସମ୍ବଲପୁର ଜଙ୍କସନ ଡୁଙ୍ଗରିପାଲି, ରହିବାର ବି କେତେ, କେନ୍ କେନ୍ ଟ୍ରେନ୍ ଯଦି ଦେଖୁଛେ ଦେଖୁନ୍, ସମ୍ବଲପୁର ରେଢ଼ାଖୋଲ ଦେଇକରି ଇଟା ପହଞ୍ଚିବା ଖୋର୍ଦ୍ଧା ରୋଡକେ 9:30କେ ପହଞ୍ଚିବା। ସକାଲେ, ଆର ଦିନ ସକାଲେ 9:30 ପହଞ୍ଚିବା। ଖୋର୍ଦ୍ଧା ରୋଡନୁ ଫେର୍ ଅଲଗା ଗୋଟେ ଟ୍ରେନ୍ ଚେଞ୍ଜ ହେଇକରି ପୁରୀକେ ଯାଇ ପାରବେ, ହେଲା। ତାପରେ ଦେଖମା ଆମେ ଡୁଙ୍ଗରିପାଲିରୁ କେନ୍ କେନ୍ ଟ୍ରେନ୍ ଯାଉଛେ ପୁରୀକେ। ବରପାଲିରେ ଦେଖି ପାରିଲେ ଚାରଟା ଟ୍ରେନ୍ ଯାଉଛେ, ଡୁଙ୍ଗରିପାଲି ଯାଉଛେ ଦୁଇଟା ଟ୍ରେନ୍। ଡୁଙ୍ଗରିପାଲିରୁ ଖୋର୍ଦ୍ଧା ରୋଡ ମାରିଦେମା ବେଲେ DJX ଅଛେ ଡୁଙ୍ଗରିପାଲିର ରେଲୱେ କୋଡ୍, ଇନେ ମାରିଦେମା, ପହେଲା ପୁରୀ ମାରିଦେମା। ପୁରୀ ମାରିଦେମା ବେଲେ କେନ୍ କେନ୍ ଟ୍ରେନ୍ ଯାଉଛେ। ଡାଇରେକ୍ଟ ପୁରୀ ମାରିଦେମା ବେଲେ ଦୁର୍ଗ ପୁରୀ ଯେନ୍ ଆମର ଯାଉଛେ ଡେଲି ଟ୍ରେନ୍, ଇଟା ତ ସବୁଦିନ ଯାଉଛେ। ହେଲା, ଆଉ ଯେନ୍ ସ୍ପେଶାଲ ଟ୍ରେନ୍ ଯାଉଛେ ଡୁଙ୍ଗରିପାଲିନୁ କେନ୍ କେନ୍ ଯାଉଛେ ଦେଖୁନ୍, ଇଟା ଖୋର୍ଦ୍ଧା ଯାଉଛେ, ପୁରୀକେ ନାଇଁ ଯିବା। ଖୋର୍ଦ୍ଧା ଯେନ୍ ଯାଉଛେ ଦୁଇଟା ଟ୍ରେନ୍ ବଦଲୁଛେ, ଇଟା ଗୁଟେ, ଏଟା ଗୁଟେ। ବୋଲେ ଡୁଙ୍ଗରିପାଲି ଟାଇମିଂ ହଉଛେ 3:50। ଇଟା ବେଲା 3:50 ଯଦି ଡୁଙ୍ଗରିପାଲି ବସେ ବୋଲେ, ଖୋର୍ଦ୍ଧାକେ ରାତି 11:55କେ ପହଞ୍ଚି ପାରବେ। ଆଉ ଗୁଟେ ଟ୍ରେନ୍ ଯାଉଛେ ଇଟା ଖୋର୍ଦ୍ଧା ରୋଡ ସ୍ପେଶାଲ, ଇଟା ରାତ୍ରି 11:30କେ ବସେ ବୋଲେ ଇଟା ଯିବେ ଆମର ଖୋର୍ଦ୍ଧା ପହଞ୍ଚିବେ, ଇଟା ଆର ଦିନ ସକାଲେ 8:45କେ ପହଞ୍ଚିବେ। ଖୋର୍ଦ୍ଧାନୁ ଫେର୍ ଟ୍ରେନ୍ ଚେଞ୍ଜ କରି ପୁରୀ ଯାଇ ପାରବେ। ଇଟା କେବେ କେବେ ଯାଉଛେ ଦେଖୁନ୍, ଇଟା ଯାଉଛେ ସୋମବାର, ବୁଧବାର, ଗୁରୁବାର, ଶନିବାର ଯାଉଛେ। ଆଉ ଇଟା ଯେନ୍ ଯାଉଛେ ଗୁରୁବାର ଆଉ ଶୁକ୍ରବାର ଯାଉଛେ ଇଟା। ଇ ଟ୍ରେନ୍ କେନୁ ବାହାରୁଛେ, ଟ୍ରେନ୍ କେନୁ ବାହାରୁଛେ ଦେଖୁନ୍, ଇଟା ଯେନ୍ କହେଲି ଇଟା ଆମର ରାତିର ଟ୍ରେନ୍, ଇଟା ଆମର ଗୋନ୍ଦିଆରୁ ବାହାରୁଛେ। ଦେଖ, ଡଙ୍ଗରଗଡ଼ ତ ଥିଲାନ, ଗୋନ୍ଦିଆ, ଡଙ୍ଗରଗଡ଼, ରାଜନନ୍ଦଗାଁव, ଦୁର୍ଗ, ରାୟପୁର ବାଟୁକରି ଇଟା ଆମର ଡୁଙ୍ଗରିପାଲି ଆସବା। ଡୁଙ୍ଗରିପାଲି, ବରପାଲି ସବୁ ଷ୍ଟପେଜ ଅଛି, ହେଲା। ଆଉ ଗୁଟେ ଟ୍ରେନ୍ ଯେନ୍ ଅଛି ଇଟା 08593, ଇଟା ହଉଛେ ଆମର ରାୟଗଡ଼ା ବାହାରୁଛେ। ରାୟଗଡ଼ା ଯେନ୍ ବାହାରୁଛେ, ରାୟଗଡ଼ା ଦେଇ ଟିଟଲାଗଡ଼, ସଇଁତଲା, ବଲାଙ୍ଗୀର, ଲୋହିସିଂହା, ଡୁଙ୍ଗରିପାଲି, ଡୁଙ୍ଗରିପାଲି ଅଛେ। ଆଜିରଟା ଦେଖ, ଦେଖଉଛେ ମୁଇଁ 4:10କେ ଆସବା, ଇହାଦେ 4:10କେ ଆସବା। ବରପାଲି, ବରଗଡ଼, ତାପରେ ଯେନ୍ ମାନେ ରହିଲ, ବର୍ତ୍ତମାନ ଯାହାଦେ ପିଲା ଆମର ଯେନ୍ ମାନେ ଭିଡିଓ ଦେଖୁଛ, ଏଇ ରଥଯାତ୍ରା ଦେଖିଯିବା ଯେ ଏଇ ଟ୍ରେନରେ ଯାଇ ପାରବି, ହେଲା। ସାଙ୍ଗେ ସାଙ୍ଗେ ମୁଇଁ ଅପଲୋଡ କରୁଛେ ଏଇଟା। ଖୋର୍ଦ୍ଧା ରୋଡକେ ପହଞ୍ଚିବା ରାତି 12:30କେ ଖୋର୍ଦ୍ଧା ରୋଡକେ ପହଞ୍ଚିବା। ଖୋର୍ଦ୍ଧା ରୋଡ ଫେର୍ ଟ୍ରେନ୍ ଚେଞ୍ଜ ହେଇକରି ସାଙ୍ଗେ ସାଙ୍ଗେ ଯାଇ ପାରବେ ଆମର ପୁରୀକେ। ଖୋର୍ଦ୍ଧା ରୋଡନୁ ପୁରୀକେ ସବୁବେଲେ ଟ୍ରେନ୍ ଅଛି। ତ ଏନ୍ତା କିଛି ଆମର ଆଜିର ଭିଡିଓ ଥିଲା। ଡୁଙ୍ଗରିପାଲିର ଦୁଇଟା ଟ୍ରେନ୍ ଯାଉଛେ ଖୋର୍ଦ୍ଧା ରୋଡକେ, ଆର୍ ବରପାଲିରୁ ଯାଉଛେ ଚାରଟା ଟ୍ରେନ୍, ଖୋର୍ଦ୍ଧା ରୋଡକେ ଦୁଇଟା ଯାଉଛେ, ଆର୍ ପୁରୀକେ ଡାଇରେକ୍ଟ ଦୁଇଟା ଯାଉଛେ, ଚାରଟା ଯାଉଛେ, ହେଲା। ଯଦି ଭିଡିଓ ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.